ହ୍ୟାଲୋ ଭାଇମାନେ, ନମସ୍କାର, ଜୟ ମା ସମଲେଇ। ଆପଣମାନକେ ସ୍ୱାଗତ କରୁଛେଁ ମୁଇଁ ଅରୁଣ ଜାମୁନି ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଏବେ ଗୁଟେ ଫେର୍ ନୂଆ ଟପିକ୍‌ରେ ଫେର୍ କଥା ହେମା ଚାଲୁନ୍, ଆମର୍ ଦୀପାଞ୍ଜଳି ଦାସ ଆରୁ ଦୀନବନ୍ଧୁ ଆଜ୍ଞା ଭିତରେ କାଣା କେସ୍ ଫେସ୍ କେନ୍ତା ଫାଇନାଲ୍ ହେଇଛେ, ଶୁନମା ଚାଲୁନ୍। ଆମର୍ ସମ୍ବଲପୁରୀ ମାଟିର୍ କଳାକାର ଦାଦା କହିଛନ୍, ଆରୁ ଗୁଟେ ଦାଦା ଗୁଟେ ଫେର୍ କହିଛନ୍, ତାକର୍ ଦୁଇଟା ରେକର୍ଡିଂ ଶୁନମା ଚାଲୁନ୍। ଫାର୍ଷ୍ଟ ହେଲା ଆମର୍ ବ୍ଲଗ୍ ଥି ବନିକରି ରହେବେ। ଚାଲୁନ୍, ଆର୍ ଭଲ୍ ଲାଗଲେ ଲାଇକ୍ ସେୟାର୍ ଟିକେ କରବେ, କମେଣ୍ଟ ମାଧ୍ୟମରେ ଜଣାବେ ଭଲ୍ ଲାଗଲା କି ଖରାପ ଯେ। ଆର୍ ଭଲ୍ ଲାଗଲେ ବି ଜଣାବେ, ଆର୍ ଖରାପ ଲାଗଲେ ବି ଜଣାବେ, ବୁଝଲେ କି ନି? ଆରୁ କମେଣ୍ଟ ମାଧ୍ୟମରେ ଜଣାବେ ଯେ ଆମେ ଜାନି ପାରମା ଆପଣମାନଙ୍କୁ ଭଲ୍ ଲାଗୁଛେ କି ଖରାପ ଲାଗୁଛେ ଯେ। ଚାଲୁନ୍। ରାଧେଶ୍ୟାମ। ରାଧେଶ୍ୟାମ। କେନ୍ ଅଛ? ଏଟା ମୁଇଁ ଅଛେ ଭେଡ଼େନରେ ଅଛେ। ଆଚ୍ଛା, ଆଚ୍ଛା, ମୁଇଁ ତ ଏଟା ବରଗଡ଼ ଟିକେ ପଲେଇ ଆଇଛେଁ। ଆଚ୍ଛା, ଆଚ୍ଛା, ହଁ, ହଁ। ହଁ, ହଁ, ବେଲେ କେସ୍ ଫାଇନାଲ୍ କେଁ? ପୁରା ଫିଲ୍ମ ଶେଷ ହେ। ହଁ, ହଁ, ହଁ। କାଣା ସେ ଫିଲ୍ମଟା? ଫିଲ୍ମଟା ବେଲେ ଯେନ୍ ଆମର ଗାୟିକା ଯେନ୍ ତମେ ଫେରାର ଅଛନ୍ ବୋଲି, ଗାୟବ ହେଇଯାଇଛନ୍ ବୋଲି କହୁଥିଲେ। ହଁ, ହଁ। ଯେନ୍ଟା ଆମେ ଶୁନିକିରି କହୁଥିଲାଁ। ହଁ। ସେଟା ଆମକୁ ବଦନାମ ଦେଇଥିଲେ ଦୁହି ଲୋକ। ଯେ ନାଇଁ ଦେଖିକିରି କାଏଁ ହେଲେ କହୁଛ ବୋଲି। ନାଇଁ ଦେଖିକିରି କାହିଁକି, ନାଇଁ ଜାନି କାହିଁକି କହୁଛ ବୋଲିକିରି। ବେଲେ ଯେ ଯେ ଆମକୁ ତାମାନେ ଇହାଦେ କମେଣ୍ଟ କରିଥିଲେ, ହଁ, ହଁ। ତାକର ମୁହେଁ ଏଟା କଳା ଲେପି ହେଲା। ହଁ, ପୁରା ଲେପି ହେଲା। ହେଁ? ସେମାନେ ଗୁହୁଖିଆ କାମ କଲେ। ହଁ, ପୁରା। ହଁ, ହଁ। ବେଲେ ବିନା ଜାନିକିରି, ବିନା ଶୁନିକିରି ଆମେ ଏଡ଼କି ରିପୋର୍ଟ ନାଇଁ ଦଉଁ। ବେଶ। ହେଁ? ଯେହେତୁ ଆମର ଚ୍ୟାନେଲ ଗୁଟେ 96,000 ଲୋକ ହେଲେନ। 96,000 ଲୋକ ହେଲେନ, କୁଲିଆ ଖେଦୁ। ହଁ। ଯେନ୍ ଚ୍ୟାନେଲରେ ବାହାରବା, ସେ ଚ୍ୟାନେଲ କେତେ ଚଲସି ଜାନିଛ? ଚଲସି ଆର୍ କୁଲିଆ ଖେଦୁ କେତେ ବରଷ କୀର୍ତ୍ତନ ନା ଚଲାନୁ ଯେ କହ। ଇଟା ହଉଛେ 34 ନମ୍ବର ବରଷ ହେ। 34। ହେନ୍ତେ ଭୁଲ ମେସେଜ ଦିଆ ନାଇଁ ଯାଏ। ହେଡ଼କି ଭୁଲ ମେସେଜ ନା ଦିଆଯାଏ, ଆରେ କୁଲିଆ ଖେଦୁ ହେଡ଼େ ମୁରୁଖ ଗ୍ରାହକ ନୁହେଁ ସେ। ବେଲେ ଶୁନ ତ। ଶୁନ ତ, ଆର୍ ଗୁଟେ କଥା। ହଁ, ହଁ। ତ ସେ ଭଉଣୀ ଖୁସରେ ଅଛନ୍। ଖୁସରେ ଅଛନ୍, ତାକର ନିର୍ଯାତନା ପଡ଼ିଛେ, କାଣା ହେଇଛେ। ହଁ। ସେ ଭଉଣୀ କାନ୍ଦି କାନ୍ଦି ବୋଲି କହୁଛନ୍। ହଁ, ଦୁଃଖ ହେଇକରି କହୁଛନ୍ ବୋଲି। ମତେ ବି ଟିକେ ଖରାପ ଲାଗଲା। ହଁ, ହଁ। ତ ଭଉଣୀ, ହଁ। ତୁମେ ଖୁସରେ ଥ। ମା ସମଲେଇ ତୁମକୁ ମଙ୍ଗଳ କରୁନ୍। ଫେର୍ କୀର୍ତ୍ତନ ଜଗତକେ ଫେରି ଆସ। ଆମେ ସମସ୍ତେ ତୁମକୁ ସହଯୋଗ କରମୁ। ଯେ ମତେ ଖୁଜା ନୁରା ନାଇଁ କରବ, ମୁଇଁ ଇନ ରହେଲି ନ ବୋଲଛନ୍ ଯେ। ଭଲ୍ ହେ, ଭଲ୍ ହେ, କାଏଁ ଖୁଜମା? ହଁ। ଭଉଣୀ ଆରାମ ସେ ଅଛନ୍। ହଁ। କିନ୍ତୁ ହଁ। ଆମର କିଏ ଜଣେ ୟୁଟ୍ୟୁବର ଯେନ୍ କହିଥିଲେ କୁଲିଆ ରଡ଼ି ଆର୍ କୁଲିଆ ଖେଦୁ ବୋଲୁଥିଲେ, କାଣା ତାକର୍ ନା? ଛନ୍ଦା ଚରଣ ବାବୁ। ହଁ, ହଁ। ଆଚ୍ଛା, ଆଚ୍ଛା। ହଁ। ଛନ୍ଦା ଚରଣ ବାବୁ ଏବେ ପ୍ରମାଣ ପାଇଲ ତ ଫିଲ୍ମ ଶେଷ ହେଲା। ଠିକ କି ବୋଲେ ମତେ ଜେଲ ପଠଉଥିଲ ନାଇଁ, ଆର୍ 50,000 ଟଙ୍କା ଜରିମାନା ବୋଲୁଥିଲ। କେସ୍ କରୁଥିଲ କାଏଁ? କେସ୍ କରୁଥିଲ କାଏଁ ବାବୁ? ହଁ, ହଁ, ହଁ। ଆରେ ବିନା ପ୍ରମାଣରେ କୁଲିଆ ଖେଦୁ କେନ୍ସିରେ ଜବାବ ନାଇଁ ଦିଏ। ହଁ। ବେଲେ ସେ ଯେନ୍ ଫିଲ୍ମ ଶେଷ ବୋଲୁଛୁ, ଇଟା ସେ ଫିଲ୍ମ ଦେଖଲା କେଁ? ହଁ, ଫିଲ୍ମ ଦେଖଲା ନା ସବେ ଓଡ଼ିଶାବାସୀ। ଛନ୍ଦା ବାବୁ ବୋଲି ଦେଖିଲେ। ତାକୁ ନା ପହଞ୍ଚିଥିଲା ବେଲେ ପହଞ୍ଚିବା। ହଁ, ହଁ, ହଁ। ପହଞ୍ଚାବାର କେ ଆମେ ଚେଷ୍ଟା କରମା। କରମା। ତ ହେଥିଲାଗି କହିଥିଲି ଛନ୍ଦା ବାବୁ, ନାଇଁ ଦେଖି ଦୁଇ ଆଖି, କାନେ ଯାହା ଶୁନିଛେ, ଛୋଟ ଟୁଣେ ବଡ କଥାଟି କହେମି କହେମି ବୋଲୁଛେ। ବୋଲୁଛେ। ହେଁ? ହଁ। ତ ଛନ୍ଦା ବାବୁ, ହଁ। ଟିକେ ଜାଣି ଶୁନି କୁଲିଆ ଖେଦୁ କମେଣ୍ଟ କରବ। ଇଟା ମେସେଜ। ହଁ, ଭାବି ବିଚାରି କାର୍ଯ୍ୟ କଲେ ପ୍ରମାଦ ନ ପଡ଼ଇ ଭଲି। ଆର୍ ଯେନ୍ ମାନେ ଆମକୁ ଇଟା ଭୁଲ ଜିନିଷ ଲୁକକୁ ଦେଖଉଛ, ହଁ, ଆମର ଭିଡିଓ ଡିଲିଟ ମାରେ ବୋଲିଛ। ବୋଲିଛ, ସେମାନଙ୍କୁ କାଣା କହେବ? ତୁମେ ତୁମର ଭିଡିଓ ଡିଲିଟ ମାର ଇହାଦେ। ବେସ୍। ଆମର ଭିଡିଓ ନମ୍ବର 1ରେ ଅଛି। ହଁ, ହଁ, ହଁ। ତୁମର ଭିଡିଓ ଇହାଦେ ଡିଲିଟ ମାର। ମାର, ଯେନ୍ ମାନେ ଆମକୁ ବଦନାମ କରିଛ। ଯେନ୍ ମାନେ ଆମକୁ ବଦନାମ କରିଥିଲ। ହଁ। ୟୁଟ୍ୟୁବରକେ ଆର୍ କୁଲିଆ ଖେଦୁକେ ଯେ ବଦନାମ କରିଥିଲ, ତୁମର ଭିଡିଓ ମାନେ ଡିଲିଟ ମାର, ମୁଇଁ ତୁମକୁ ଅନୁରୋଧ କରି କହୁଛେ। ତୁମର ଚ୍ୟାନେଲ ନାଇଁ ଚଲିବାର ବାବୁ। ବେସ୍। ତୁମେ ସଠିକ ଖବରର ହକଦାର ନୁହଁ। ନୁହେଁ, ଆମେ ସଠିକ ଖବର ଦେଇଥିଲୁ ବୋଲି ବଦନାମ ହେଲୁ। ଆମେ ସଠିକ ଖବର ଦେଇଥିଲୁ ବୋଲି ବଦନାମ ହେଲୁ। ଆର୍ ସତ୍। ସତ୍। ସତ୍ ପରାଜିତ କେଭେ ନାଇଁ ପାରେ, ହୁଏତ ଟିକେ ଲେଟରେ ଆସବା। ଆରେ ସତ୍ ଟା ସତ୍ ଆଏ। ଆରେ ତୁମେ କାଣା କି ଆମର ଇଏ ରେଙ୍ଗାଲ ଗଛର ଜଲ୍ଲା ଅଙ୍ଗରାକେ ପୁଆଲ ଗୁଡ୍ଡା ଥି ଲୁକାବାର କେ କେନ୍ତା ଚେଷ୍ଟା କରୁଛ? ହଁ। ବାଘ ଛୁଆକେ ପୁଆଲେ ଢାପି ପାରବେ? ବାଘ ଛୁଆକେ ପୁଆଲେ ଢାପୁଛ ତୁମେ? ହେଁ? ପାର୍ଟିକୁଲାର ମୁଇଁ ଛନ୍ଦା ବାବୁକେ କହୁଛେ, ଛନ୍ଦା ବାବୁ ଟିକେ ଖରାପ ନା ଭାବ। ହଁ। ତୁମେ କମେଣ୍ଟ ମତେ କରିଥିଲ, ହେଥିଲାଗି ତମକୁ କହୁଛେ ବାପା। କହିଥିଲେ କୁଲିଆ ଖେଦୁ ନୁହେଁ, ତୁମେ କୁଲିଆ ଗଲେ ରଡୁଥିଲେ କୁଲିଆ ମାନେ ବୋଲି। ସୋମବାରେ ନା କହିନେ ଛନ୍ଦା ବାବୁ, ତୁମେ ମତେ ଯେନ୍ ତାମାନେ ମତେ କମେଣ୍ଟ କରିଥିଲ, ହେଁ? ଇହାଦେ ତାମାନେ ସତ କେବେ ଲୁଚି ରହେ ନା। ତୁମେ ତୁମର ଭିଡିଓ ଡିଲିଟ କରବ କାଏଁ? ଇହାଦେ ପ୍ରଶ୍ନ ଜବାବ ମାଗୁଛେ, ଡିଲିଟ କର। କୁଲିଆ ଯଦି ଜବାବ ଦଉଛେ, ତୁମେ ତୁମର ଭିଡିଓ ଡିଲିଟ କର। ବେଶ। ଏତ୍କି କହି ମୁଇଁ ବନ୍ଦ କରିଛେଁ। ଯଦି କାଣା ମେସେଜ ପେସେଜ ଫେର ପ୍ରତିବାଦ ହେମା। ଠିକ୍ ଅଛି। ଲଢ଼େଇ ଲଢ଼େଇ ହେବାର, ସତ୍ ତି ଥିଲେ କାହାକେ ଡରବାର ନାଇଁ ନ। କାହାକେ ଡରବାର ନୋ। ଡରବାର ନାଇଁ। ପଛଘୁଞ୍ଚା ନାହିଁ ବୀରର ଜାତକେ, ନ ମରେ ସେ କେବେ ପରାଣ ଆତଙ୍କେ। ଠିକ୍ ଅଛି। ହଉ, ଠିକ୍ ଅଛି, ଏତିକି ବନ୍ଦ କରୁଛୁ। ହଁ। ଛନ୍ଦା ବାବୁ, ମେସେଜ ଜଲଦି ଦିଅ, ଆମର ଆଡୁ ଫେରି ଯିବା। ଠିକ୍ ଅଛି।